ତ ଚାଷୀ ଭାଇମାନକେ ମୋର୍ ନମସ୍କାର, ଆଉ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ। ତ ଆଜି ଆମେ ଜାନ୍ମା ଧାନ୍ରେ ଲାଗୁଥିବା ବଙ୍ଗି ପୋକ୍, ଯେନ୍ଟାକି କାହାଲିଆ ପୋକ୍ ବୋଲସନ୍, ଆଉ ଆମର୍ ଏରିଆନେ ଇଟାକେ ମଙ୍ଗା ଫୁଟୁଛେ ବୋଲିକରି କହେସନ୍। ତ ଆମର୍ ଇଟା କେନ୍ ଜମି ମାନଥି ଅଧିକା ଦେଖାଯାଉଛେ? ତ ଯେନ୍ ଜମି ମାନଥି ଆମେ ରବି ସିଜନ୍ ଚାଷ୍ କରିଛୁଁ, ତାର୍ ପରେ ଖରିଫ୍ ଚାଷ୍ କରିଛୁଁ, ତ ସେ ଖରିଫ୍ ଚାଷ୍ରେ ହିଁ ଆମକେ ଇଟା ଅଧିକା ଦେଖବାକେ ମିଲୁଛେ। ଆରୁ ଯେନ୍ଟା ରବି ଚାଷ୍ ନି ହେବାର୍ ଆର୍ ଗୁଟେ ଖାଲି ଖରିଫ୍ ସିଜନ୍ ଚାଷ୍ କରୁଛନ୍, ସେ ଜମି ମାନଥି ଇଟା ପରିମାଣ ଟିକେ କମ୍ ରହୁଛେ। ତ ଇଟା ଆମର୍ ରବି ଆର୍ ଖରିଫ୍ ଚାଷ୍ ହେଇଥିବା ଜମି ମାନେ ଇଟା। ତ ଆପଣ ଦେଖିପାରୁଥିବେ, ଇଟା ଖରିଫ୍ ସିଜନ୍, ଯେନ୍ଟାକି ବର୍ଷା ମାସର ଚାଷ୍ ବୋଲସୁଁ ଆମେ। ତ ଇଟା ଖରା ମାସେ ଏତ୍କି ପରିମାଣରେ ଦେଖବାକେ ନାଇଁ ମିଲେ। ତ ଇଟା ଦେଖୁନ୍, ଏତେ ଗୁଟେ ଗଛରେ ଇଟା କେତେଟା ଲେଖା ଅଛେ, ଦେଖୁନ୍। ତ ଇତାର୍ ଲାଗି ତ ଓଷୋ କଷା ସବୁ ଦିଆଗଲା ନା ଜମି ମାନଥି। ତ ଏଇ ଜମିରେ ଫିପ୍ରୋନିଲ୍ 5% ଆପଣ ଦେଖିପାରୁଥିବେ ଏ ଡବା। ଏଇଟା 15 ଲିଟର ପାଣିରେ 30ରୁ 35 ml ଖଣ୍ଡେ ଇଟା ଦେଇକରି ସ୍ପ୍ରେ କରାହେଲା ନା। ତ ଇଟା ରୋପି କରି ଲଗଭଗ 40ରୁ 45 ଦିନ ଖଣ୍ଡେ ଇ ଧାନ୍ ହେଇଗଲା ନା। ତ ଇଟା ଯତ ଆଡ଼ଭାନ୍ସରୁ ଆମେ ଯତ ଦେଇଥିତୁ ବେଲେ କି ନେଇ ହେଇଥିତା। ତ ଆମେ ବି ଜାନି ନାଇଁ ପାରଲୁ କି ଏତ୍କି ପରିମାଣରେ ଇଟା ହେବା ବୋଲିକରି। ତ ଗୁଟେ ଗୁଟେ ଚାଷୀମାନେ ଇତାର୍ ପ୍ରକୋପ ଯେନ୍ମାନେ ଦେଖିଛନ୍ ଆଗରୁ, ସେମାନେ ଫାର୍ଷ୍ଟ ଡୋଜ୍ରେ ହିଁ କ୍ଲୋରୋପାଇରିଫସ୍ ଇଟା DAP ସାଙ୍ଗେ ମିଶେଇ କରି ପ୍ରୟୋଗ କରିଦେସନ୍, ଯାର୍ ଫଳରେ କି ଇତାର୍ ପ୍ରକୋପ ଟିକେ କମ୍ସି। ଯେନ୍ଟାକି ଦେଖିପାରୁଥିବେ ଆପଣ, ଇ ଗଛ୍ ମାନଥି କେତେ ପରିମାଣରେ ଇଟା ତାର୍ ମାନେ ଫୁଟି ଯାଇଛେ ବଙ୍ଗିଟା, ଯେନ୍ଟାକି ଆମର ଇଟା ଲୋକ୍ ମଙ୍ଗା ବି ବୋଲସନ୍, ମଙ୍ଗା ଫୁଟିଛେ ବୋଲସନ୍। ତ ଇ ଜମି ମାନେ ହେଲା ଇଟା ସବୁବେଳେ ଖାଲି ପାଣି, ପାଣି, ପାଣି ହିଁ ଅଛେ ନା। ବର୍ଷକେ ଦୁଇ ସିଜନ୍ ଚାଷ୍ ହଉଛେ। ତ ଖରାଟିଆ ଚାଷ୍ରେ ଏତ୍କି ଦେଖବାକେ ନି ପଡ଼େ ରୋଗ୍ ପୋକ୍ର ପ୍ରଭାବ। ମାନେ ଯେନ୍ଟା ବି ହେଇଯିବା ସଡନ୍ଲି ହେଇଯିସି ଆମର ଇ ଏରିଆନେ, ଯେନ୍ଟାକି ଦୁଇ ସିଜନ୍ ଚାଷ୍ ହେଇସି ସେ ଜମି ମାନଥି। BPH ବି ଲାଗିଗଲା ବେଲେ ଆଟାକ୍ ହେଇଯିବା। ଆର୍ ରୋଗ୍ ପୋକ୍ ବି ପୁରା ମାନେ ବ୍ଲାଷ୍ଟ, ମୂଳ ସଢ଼ା କି ପତ୍ର ହଲଦିଆ ହେବାଟା, ଇଟା ମାନେ ବି ବେଶୀ ଦେଖବାକେ ମିଲସି ଆମର୍ ଏରିଆରେ। ତ ଇଟା ହେବାର୍ କାରଣ ମାନେ ହେଲା, ଯେନ୍ଟାକି ଆମେ ପାଏନ୍ ବାନ୍ଧି କରି ରଖିଦେସୁଁ ଯେନ୍ ଜମି ମାନଥି 3 ଦିନ୍ ଧରି, ଯେନ୍ଟାକି ଆମର୍ ଏରିଆନେ ମୂଷା କାଟ୍ସି, ମୂଷାର୍ ଲାଗି ବି ଆମେ ପାଏନ୍ ବାନ୍ଧି କରି ରଖିଦେସୁଁ, ମୂଷା ନାଇଁ କାଟେ ବୋଲିକରି। ତ ସେ ଜମି ମାନଥି ବି ଇଟାର୍ ପ୍ରଭାବ ବେଶୀ ଦେଖବାକେ ମିଲସି। ତାର୍ ପରେ ଝିପିର୍ ଝିପିର୍ ବର୍ଷା ଲାଗି ରହିଥିବା, ଆରୁ ତାର୍ ପରେ ହେଲା ଯେନ୍ଟାକି ଆମେ ଦେରିରେ ରୋପା କରସୁଁ, ଆରୁ ଯେନ୍ଟାକି ଆମେ ମୁନ୍ଦା ଅଧିକ ଅଧିକ ରୋପି ଦେସୁଁ, ସେ ଜମି ମାନଥି ଇଟାର୍ ପ୍ରଭାବ ଅଧିକା ଦେଖବାକେ ମିଲସି। ଯେନ୍ ଜମି ମାନେ କି ଦୁଇ ସିଜନ୍ ଚାଷ୍ ହେସି, ସେ ଜମି ମାନେ ଟିକେ ଶୁଖି ନାଇଁ ପାରେ, ତ ସେଥିର୍ ଲାଗି ସେ ଜମି ମାନଥି ଖରିଫ୍ ସିଜନ୍ରେ ବେଶୀ ଦେଖବାକେ ମିଲସି। ଆରୁ ଯେନ୍ଟା ଗୁଟେ ସିଜନ୍ ଚାଷ୍ ହେସି ଖରିଫ୍ ସିଜନ୍, ତ ସେଥିରେ ଟିକେ ପରିମାଣ ଟିକେ କମ୍ ରହେସି। ତ ଦେଖିପାରୁଥିବେ ଇ ପୋକ୍ ମାନକେ, ଇମାନକେ ଯଦି ସମୟ ସମୟ ଯଦି ନାଇଁ ମାରମା ବେଲେ ଇମାନେ 30ରୁ 40% ତକ୍ ଧାନ୍ର କ୍ଷତି ପହଞ୍ଚେଇ ଦେଇ ପାରବେ। ତ ଇତାର୍ ଲାଗି ଆଡ଼ଭାନ୍ସରୁ ହିଁ ଓଷୋ କଷା ଦେବାକେ ପଡ଼୍ସି। ତ ଆମେ କାଣା କାଣା ଦେଇଛୁଁ, ଆସୁନ୍ ଦେଖମା। ତ ଯେତେବେଲେ ଆମର୍ ଜମିରେ ବଙ୍ଗି ଫୁଟବାଟା ଦେଖିଲି, ତ ସେବେଲେ ମୁଇଁ ଆନିଗଲି ଦୁକାନରୁ। ଆଉ ଆପଣ ଦେଖୁଥିବେ, ଏଇଟା କ୍ରାଇଷ୍ଟାଲର ଫୁରାଡନ୍, ଯେନ୍ଟାକି କାର୍ବୋଫୁରାନ୍ 3% CG, ଏଟାକେ ମୁଇଁ 7 କେଜି ବେଲ୍ରେ ମିଶେଇ କରି ଦେଇଥିଲି। ତ ଏଟାର୍ କାମ୍ ବି ବହୁତ ବଢ଼ିଆ କଲା। ଆଉ ଏଟାର ଧରୁନ୍ ବାକି ଚାଷୀମାନେ, ଆମର୍ ପାଖର୍ ଚାଷୀମାନେ ଏଟାକେ ବେଶୀ କରି ଦେଇଛନ୍। ତ ଏଟା ଦେଖୁଥିବେ, ଏଟା ଫିପ୍ରୋନିଲ୍, ଯେନ୍ଟାକି 5% ଏଟା EC, ଏଟାକେ ବି ସ୍ପ୍ରେ କରିଛନ୍। 15 ଲିଟର ପାଣିରେ 30 ml ଖଣ୍ଡେ ଦେଇକରି ଏଟା ସ୍ପ୍ରେ, 30ରୁ 35 ml ଦେଇକରି ସ୍ପ୍ରେ କରିଛନ୍। ତ ଏତାର ପ୍ରତିକାର ଲାଗି କେତେଟା କୀଟନାଶକ, ଯେନ୍ଟାକି ଦାନାଦାର, ଯେନ୍ଟାକି ବେଲ୍ କିମ୍ବା ଖତରେ ମିଶେଇ କରି ଦେଇପାରବେ, ସେଟା ହେଲା କାର୍ବୋଫୁରାନ୍ 3% GR, 7ରୁ 10 କେଜି ଏକରକେ ଦେଇପାରବେ। ଆଉ ଫିପ୍ରୋନିଲ୍ ୟା 0.3% ଇଟା 7ରୁ 10 କେଜି। କ୍ଲୋରୋପାଇରିଫସ୍ ଇଟା 10% GR। ତାରପରେ କାର୍ବୋସଲଫାନ୍ 6% GR, 7ରୁ 10 କେଜି ଇଟା ଏକରକେ ଦେଇପାରବେ। ତ ସ୍ପ୍ରେ କରବାକେ ଚାହୁଁଛନ୍ ବେଲେ କାର୍ବୋସଲଫାନ୍ 25% EC, ଇଟା 400 ml 200 ଲିଟର ପାଣିରେ ଦେଇପାରବେ। ତାରପରେ ଫିପ୍ରୋନିଲ୍ 5% EC, ଇଟା 400 ml 200 ଲିଟର ପାଣିରେ ସିଞ୍ଚନ କରିପାରବେ। ଆଉ କ୍ଲୋରୋପାଇରିଫସ୍ ଯେନ୍ଟା 20% EC, ଇଟାକେ 400 ml 200 ଲିଟର ପାଣିରେ ସ୍ପ୍ରେ କରିପାରବେ ଏକରକେ।